ଜୟ ମା ସମଲେଇ। ଆପଣମାନେ ତ ଦେଖି ଚାଲିଛନ୍, ୟୁଟ୍ୟୁବରେ ସଦାବେଲେ ଭାଇରାଲ୍ ଚାଲିଛେ, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶା ଆଣ୍ଡ ପୂର୍ବ ଓଡ଼ିଶାର ବାବଦେ ବିବାଦ ଚାଲିଛେ, ଯେନ୍ଟା ଅଲଗା ଅଲଗା ହେବାର୍ ଚାଲିଛେ। ତ ଏଥିର୍ ବାବଦେ ଗୁଟେ ଆମର କୃଷ୍ଣା ଦା କାଣା କହୁଛେ କି ଗୀତ ମାଧ୍ୟମରେ। ଆଉ ପ୍ଲିଜ୍ ନୂଆ ଦେଖୁଥିଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ ଆଣ୍ଡ ସେୟାର କରବେ, ଆଉ ଆପଣଙ୍କ ଭାଇକେ ଟିକେ ସପୋର୍ଟ କରବେ। ଚାଲ, ଭିଡ଼ିଓ କଣ୍ଟିନ୍ୟୁ ଦେଖମା। ଶୁଣ, ଆକ୍ଚୁଆଲି ଆମେ ବହୁତ ଲୋକ ଅଛନ୍ ଯେ କୋଶଲ ଷ୍ଟେଟ୍ ହଉ, କୋଶଲ ଷ୍ଟେଟ୍, କୋଶଲ ଷ୍ଟେଟ୍ ବୋଲୁଛନ୍। କହୁଛନ୍ କୋଶଲ ଷ୍ଟେଟ୍ ବନାମା। ହେଲେ ନିଜର ମାତୃଭାଷା ନିଜର ସମ୍ବଲପୁରୀକେ କେତେ ଲୋକ ଭଲ ପାଉଛନ୍? ସବୁ ଭଲ ପାଉଛ? କେତେଟା ଜାଗାରେ କାଣା ହଉଛେ, କଟିଆ ଗୀତ ତମେ ଯାହା ବି କର, ସେଟା ଘରେ ଶୁଣବ। ଆର୍ ସମ୍ବଲପୁରୀ ଗୀତ ଟିକେ କାଣା ଅଡ୍ ହେଇଗଲେ ନାଇଁ ଶୁଣବ। ଉଦାହରଣ ଗୁଟେ ଦଉଛେ, ଗୁଟେ ଗୀତ ଅଛେ, କଟିଆ ଗୀତ, ଆମର ହ୍ୟୁମାନ ଭଞ୍ଜାରଟା। ତୁ ମୋର ନିହାତି ଦରକାର, ଗୋଟିଏ ଥର। ସମସ୍ତେ ଘରେ ବସିକରି ଶୁଣୁଛୁ, ଶୁଣୁଛୁ କି ନି? ହେଲେ ସେଟାକେ ଯଦି ସମ୍ବଲପୁରୀ ତୁମି ଗାଇମି ବେଲେ କେହି ନି ଶୁଣୁ। ତାର ସମ୍ବଲପୁରୀ କାଣା ହେବା ଦେଖ, କଟିଆ। ତୁ ମୋର ନିହାତି ଦରକାର, ବାସ୍ ଗୋଟିଏ ଥର। ସମ୍ବଲପୁରୀ ଦିଦି, ତୁଇ ମୋର ପୁରାପୁରି ଦରକାର, ଖାଲି ପାରେ ନା। ହେଟା ବୋଲେ ହସି କେନ୍ତା ଦେଲା? କଟିଆରେ ବି ସେମ୍ ଗାଇଲି, ସମ୍ବଲପୁରୀରେ ବି ସେମ୍ ଗାଇଲି। ହେଲେ ଆମର ଭାଷାକେ ଯେତେବେଲେ ତକ୍ ଆମେ ହସୁଥିମୁ, କେବେ ବି କୋଶଲ ଷ୍ଟେଟ୍ ନାଇଁ ହୁଏ। ସବୁଦିନ ସେ କଟିଆ ମାନଙ୍କର ଅଧୀନରେ ଆମେ ଥିମୁ। ଆର୍ ଯେନ୍ ମାନେ କଟିଆର ଅଧୀନରେ ନାଇଁ ଥାଉଁ ବୋଲୁଛନ୍, ସେମାନେ ସମ୍ବଲପୁରୀ କାଲଠାନୁ ଘରେ ଶୁଣବାଟା ଷ୍ଟାର୍ଟ କରବେ। କାଁ ବୋଲୁଛନ୍? ସବୁ ଖଣିଜ ସମ୍ପଦ ଆମର ନେ, ହେଲେ ମହାଜନ ସେମାନେ। ବିଡ଼ି ପତର ଆମର ନେ, ହେଲେ ମହାଜନ ସେମାନେ। ପରଫେକ୍ଟ। ତ ହେଥିର୍ ଲାଗି କୋଶଲ ଷ୍ଟେଟ୍, ଓ ମାଇ। ତ ଆକ୍ଚୁଆଲି ଆଜି ଆମେ ଏନକେ ଆସିଛୁଁ।